ମୋର୍ ଅଜା ବୁଢ଼ାର କଥା ନି କାଁ ବୋ, ଯେନ୍ ପ୍ରକାର କହେସି। ଗୁଟେ ସହରେ ପରେ ଖାଲି ଦି ବୁଢ଼ା ବୁଢ଼ୀ ଥିଲେ ନ। ତମେ ଟିକେ ଅନୁମାନ କର ହେ କଥାକେ। ଯଦି ସହରେ ଯଦି ବୁଢ଼ା ବୁଢ଼ୀ ଖାଲି ଯୁଡ଼େ ଅଛନ୍, ବାକିଟା ସବୁ ମରିଗଲେ ଭାଇ। ତୁଇ ହେ ଡୁଙ୍ଗରି କେ ନାଇଁ ଯିବୁ, ହେନ ପେତେନ୍ ଟେ ବାହାରସି ବଢ଼େ ଯାବରଟା, ଉଲ୍ଲି ଘିଚି ଖାଇ ପକାସି। ଏ ବାବୁ, ଆମର୍ ଗାଁର ହେ କେଟେନର୍ ବହକେ ଖାଇଦେଲା ରେ, ନାଇଁ ଯିବ, ନାଇଁ ଯିବ ପୁତା। ଘର୍ ଭିତରେ ଥିବୁ, ଭଟା କେନେ ବାହାରବୁ, ବହୁତ ଡରଉଛେ ରେ। ଇଟା କେନ୍ତା ପ୍ରକାର କଥା ଏ? ଆଚ୍ଛା, ତମେ ଟିକେ ଚିନ୍ତା କର। ହେ ପେତେନ୍ ଡରାବାର ଆଗରୁ ମତେ ମୋର୍ ଅଜା ବୁଢ଼ା କେନ୍ତା ଡରଉଛେ ଦେଖ, କେନ୍ତା ତୁଡ଼େ ଡରଉଛେ ମତେ ଇ। ସେଥିର୍ ଭିତରେ ସେ ପେତେନ୍ ଡରଉ କି ନା ଡରଉ, ମୋର୍ ଅଜା ବୁଢ଼ାର କଥା ଶୁନଲେ ଲୋକ୍ ଡରେ ମରିଯିବେ। ର, ଚାହା ଟିକେ ପିଇ ଆସି, ଆମର୍ ଘରେ ଡାକ ଦଉଛନ୍ ବୋ। ମୋର୍ ଆର୍ ଗୁଟେ କଥା ଶୁନ ବୋ, ମୁଇଁ ମୋର୍ ମାମୁଁ ଘରକେ ଯାଇଥାଏଁ ଆର୍ ବେଲବୁଡ଼ିଆ ଏକଲା ଫିରୁଥାଏଁ। ଗାଁ ମୁଡ଼ସାକେ ଯେନ୍ତା ହେଇଛେ କିଏ ଯେ ଦେଇଛେ ଦୁଇ ହାତକେ ଟେକି। ଡରେ ମାରେ ମୋର୍ ପରାନ୍ ଛାଡ଼ି ଯିବାର ବେଲନି। ଠିକ୍ ହେ ସମିଆକେ ମୋର୍ ଅଜାର କହେଲା କଥା ମନେ ପଡ଼ସି, ମୁଇଁ ଦେଖିକି ସଡ଼କ ଦମ୍। ହେନ ଆର୍ କାଁ ଉପେ କରତି, ଡରେ ମାରେ କିଲ୍ଲେ ବୁବେ କରି ମୋର୍ ମାମୁଁ ଘରେ ଫେର୍ ଫେରିଗନି। ତାର୍ ଆରକର୍ ସକାଲେ ମତେ କପି ଜର୍ ଧରିନେଲା, ଉଠି ତ ନାଇଁ ପାରନି। 2 ବଜେ ଆଡ଼କେ ମୋର୍ ମନକେ ଯେନ୍ଥେଇ ସେନ୍ତେ କରି ବୁଝେଇ ବୁଝା ସାରନି ମୁଇଁ। ଯାଏସିଁ ତୋରେ ଟିକେ ଦେଖି ଆଇମି ହେ ଜାଗା, କେନ୍ତା ପେତେନ୍ ଡରୁଥିଲା ମତେ ଯେ ବଏନି। ଧାନ୍ ମାନେ ପାଚିଥାଏ ଯେ ଧାନ୍ ଡୁଲି ଥି ଚେରେ ମାନେ ନାଇଁ ଖାଏ ବୋଲିକରି ପୁତଲି ବନେଇଥାନ୍। ବୁଆ ଗୋ, ସଲାର ବୁଢ଼ାକେ ମୋର୍ ପାଖେ ଥିଲା ଯାହା ଟୋଡ଼ି ଚିପିକରି ମାରି ଦେଇଥାତେ। ଯେ କାଁ କରବ, ନିଜର ଅଜା ବୁଢ଼ା ବୋଲିକରି ଟିକେ ଜୀବନ ଟିକେ ସହବାକେ ପଡ଼ସି, ନାହେଲେ ଏନ୍ତା ଅନ୍ଧବିଶ୍ୱାସ ଥି ନାଇଁ ପଡ଼ବାର କଥା ବୁଆ।